କହ ଗୋ ବାବୁ, କହ ଗୋ, କହ ଗୋ ବାବୁ, ନଟବର ବ୍ରଜମୋହନ, ନଟବର ବ୍ରଜମୋହନ। କହ କହ କଲା କାହ୍ନୁ, କହ କହ କଲା କାହ୍ନୁ, ମୋର ପଚାରିବା ପ୍ରଶ୍ନ ଗୋ। ନଟବର ବ୍ରଜମୋହନ, କହ ଗୋ ମୋର ମଧୁସୂଦନ। କେତେ ଦିନେ କାନପୁଡ଼ା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ କାନପୁଡ଼ା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ ଚାଲିଥିଲ, କେତେ ଦିନେ ଚାଲିଥିଲ ବ୍ରଜମୋହନ ଗୋ। କହ ଗୋ ମୋର ମଧୁସୂଦନ, ହାୟ ନଟବର ବ୍ରଜମୋହନ। ନନ୍ଦିଲା। ବାବୁ ଘରର କାନଟା କେତେ ଦିନେ ଫୁଡ଼ା ହେଇଥିଲା? ହଁ। ନନୀ। ଆଇଟା, ଆର୍ ବାବୁ ଗୋପୁରେ କୃଷ୍ଣ ଅବତାରେ କେତେ ଦିନେ ଚାଲି ଶିଖିଥିଲେ? ହଁ। ଯେ ଟିକେ ପଚରି ଆସ ତ, ଏଟା କେନ୍ ପୁରାଣ ଥି ଅଛେ ଯେ କହ ବଲ। ବାବୁ ଗୋ। ହଁ, ବଲ। ଆଗୋ। କାଁ ହେଲା ଗୋ? ତମର କେତେ ଦିନେ କାନ ଫୁଡ଼ା ହେଇଥିଲା? ଆର୍ ଗୋପପୁରେ କୃଷ୍ଣ ଅବତାରେ ତୁମେ କେତେ ଦିନେ ଚାଲି ଶିଖିଥିଲ? ଓଇଟା କେନ୍ ପୁରାଣ ଥି ଅଛେ ଯେ କହେବ? ତୁମେ କେତେ ଦିନେ ତୁମର କାନ ଫୁଡ଼େଇଥିଲେ, ଆର୍ ଗୋପୁରେ କେତେ ଦିନେ ତୁମେ କୃଷ୍ଣ ଅବତାରେ ଚାଲି ଶିଖିଥିଲ ବୋଲୁଛ? ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲି ନ। ଆଗୋ ରାଧିକା ରାଧିକା ବୋଲି ଯାଉ ଜୀବନ। ଆଗୋ ରାଧିକା ରାଧିକା ବୋଲି ଯାଉ ଜୀବନ। ରାଧିକା ରାଧିକା ବୋଲି ଯାଉ ଜୀବନ। ଏ ମାଇ ଗୋ ମାଇ, ତୋର ଠାନେ ରସି ଗଲି ନ। ଏ ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲି ନ। କେତେ ଦିନେ ତୁମର କାନ ଫୁଡ଼େଇଥିଲେ ବୋଲି କହୁଥିଲେ। ଆଗୋ ସମ୍ପୂର୍ଣ୍ଣ 1.5 ମାସ ଫୁଡ଼ାଇଲେ କାନ। ଏ ଶୁଭ ବେଲା ଜାନି କରି ରଖିଲେ ଲଗନ। ସମ୍ପୂର୍ଣ୍ଣ 1.5 ମାସ ଫୁଡ଼ାଇଲେ କାନ। ଶୁଭ ବେଲା ଜାନି କରି ରଖିଲେ ଲଗନ। ହରିବଂଶ ଦ୍ୱିତୀୟ ଖଣ୍ଡ ଅଛଇ ପ୍ରମାଣ। ହରିବଂଶ ଦ୍ୱିତୀୟ ଖଣ୍ଡ ଅଛଇ ପ୍ରମାଣ। ମାଇ ଗୋ ମାଇ, ତୋର ଠାନେ ରସି ଗଲି ନ। ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲି ନ। ଆର୍ ଗୁଟେ କହିଛନ୍ ରେ ବାବୁ, କେତେ ଦିନେ ତୁମେ ଗୋପୁରେ ଚାଲି ଶିଖିଥିଲ ବୋଲୁଛନ୍। ଆଗୋ 40 ଦିନରେ ମାଇ, ମୁଇଁ ଗୋ ଚାଲି ଗୋ ଶିଖିଲି। ଆହା। ଯାହା ପଚାରିଲା ମାଇ, କହିଲି ବୁଝାଇ, 40 ଦିନରେ ମାଇ ଚାଲି ଗୋ ଶିଖିଲି। ଯାହା ପଚାରିଲ ମାଇ କହିଲି ବୁଝାଇ। ସଖା, 1.5 ମାସେ ମୋର୍ କାନ ଫୁଣ୍ଡିଥିଲେ ରେ ବାବୁ, ଆର୍ 40 ଦିନେ ମୁଇଁ ଗୋପପୁରେ ଚାଲି ଶିଖିଥିନି। ଏ ହରିବଂଶ ଦ୍ୱିତୀୟ ଖଣ୍ଡରେ ପ୍ରମାଣ ଦେଇଛେ। ହେଲା କାଁ ଟିକେ ପଚରା। ନାଲ ବହୁ। ଇହାଦେ ହେଲା କେଁ ବୋଲଛ? ନନ୍ଦର ବଲା ଚିକନ କଲା। ହଁ। ନନ୍ଦର ବଲା ଚିକନ କଲା, ମିଛେ ମିଛେ ହେସ ବାଇ। କାଳିଆ ହୋ ମିଛେ ମିଛେ ହେସ ବାଇ। ମାଏ ତାଏ ନାଇଁ ଜାନ କେନ୍ତା ତମେ ଭଜା ମୁଇଁ ମାଇ। ମାଏ ତାଏ ନାଇଁ ଜାନ କେନ୍ତା ତମେ ଭଜା ମୁଇଁ ମାଇ। ନନ୍ଦର ବଲା ଚିକନ କଲା, ନନ୍ଦର ବଲା ଚିକନ କଲା, ମିଛେ ମିଛେ ହେସ ବାଇ। କାଳିଆ ହୋ ମିଛେ ମିଛେ ହେସ ବାଇ। ମାଏ ତାଏ ନାଇଁ ଜାନ କେନ୍ତା ତମେ ଭଞ୍ଜା ମୁଇଁ ମାଇ। ମାଏ ତାଏ ନାଇଁ ଜାନ କେନ୍ତା ତମର କରେ ମୁଇଁ ମାଇ। ଗୋପପୁରେ କେତେ ବର୍ଷ ରହିଥିଲ ହରି, ମଥୁରା କଟକେ କେତେ ବର୍ଷ ଥିଲ ହରି ହୋ, ବର୍ଷ ଥିଲ ହରି। ହେ ଗୋପପୁରେ କେତେ ବର୍ଷ ରହିଥିଲ ହରି, ମଥୁରା କଟକେ କେତେ ବର୍ଷ ଥିଲ ହରି ହୋ, ବର୍ଷ ଥିଲ ହରି। ଦ୍ୱାରିକା ନଗରେ କେତେ, ଦ୍ୱାରିକା ନଗରେ କେତେ ବର୍ଷ ଥିଲ ରହି, ହୋ କାଳିଆ ବର୍ଷ ଥିଲ ରହି। ମାଏ ତାଏ ନାଇଁ ଜାନ କେନ୍ତା ତମେ ଭଞ୍ଜା ମୁଇଁ ମାଇ। ମାଏ ତାଏ ନାଇଁ ଜାନ କେନ୍ତା ତମର କରେ ମୁଇଁ ମାଇ। ବାବୁ ଗୋପପୁରେ କେତେ ବର୍ଷ ରହିଥିଲେ? ହଁ। ମଥୁରାନ କେତେ ବର୍ଷ ରହିଥିଲେ? ହଁ। ଏବଂ ଦ୍ୱାରିକାନ କେତେ ବର୍ଷ ରହିଥିଲେ? ହଏ। ନନିଲ, ହଁ। ଏ ମୋର ତ ମଣ୍ଡଲା ତମର ଖେଳା ଲୀଳା କେତେ, ଗୋଟି ଗୋଟି କରି ସୁନା କହିଦେବ ମତେ ଗୋ, କହିଦେବ ମତେ। ଏ ମୋର ତ ମଣ୍ଡଲା ତମର ଖେଳା ଲୀଳା କେତେ, ଗୋଟି ଗୋଟି କରି ସୁନା କହିଦେବ ମତେ ଗୋ, କହିଦେବ ମତେ। କହ ଗୋ ଦାମୋଦର, କହ ଗୋ ଦାମୋଦର, ମୋର ସୁନା ନୀଳ ମାଧବୀ, କାଳିଆ ହୋ ମୋର ସୁନା ନୀଳ ମାଧବୀ। ଏ ମାଏ ତାଏ ନାଇଁ ଜାନ କେନ୍ତା ତମେ ଭଞ୍ଜା ମୁଇଁ ମାଇ। ମାଏ ତାଏ ନାଇଁ ଜାନ କେନ୍ତା ତମର କରେ ମୁଇଁ ମାଇ। ମଥୁରାନ କେତେ ବର୍ଷ ରହିଥିଲେ? ହଏ। ଦ୍ୱାରକାନ କେତେ ବର୍ଷ ରହିଥିଲେ? ହଁ। ଏଇ ମର୍ତ୍ତ୍ୟ ମଣ୍ଡଳରେ ବାବୁ କେତେ ବର୍ଷ ଖେଳନା କରିଥିଲେ? ଟିକେ ପଚରି ଆସ ତ। ବାବୁ ଗୋ, ତୁମେ ଗୋପୁରେ କେତେ ବର୍ଷ ରହିଥିଲ, ମଥୁରାନ କେତେ ବର୍ଷ ରହିଥିଲ ଏବଂ ଦ୍ୱାରିକାନ କେତେ ବର୍ଷ ରହିଥିଲ, ଏହି ମର୍ତ୍ତ୍ୟ ମଣ୍ଡଳେ ତୁମେ କେତେ ଦିନ ଖେଲା ନୀଲା କରିଥିଲ, ଟିକେ ବୁଝେଇ କରି କହ ତ। ସଖା, ଗୋପୁରେ କେତେ ବର୍ଷ ରହିଥିଲ, ମଥୁରାରେ କେତେ ବର୍ଷ ରହିଥିଲ, ଦ୍ୱାରିକାରେ କେତେ ବର୍ଷ ରହିଥିଲ, ତୁମେ ଏହି ମର୍ତ୍ତ୍ୟମଣ୍ଡଳେ କେତେ ଦିନ ଖେଲା ଲୀଲା କରିଥିଲ ବୋଲି ପଚରୁଛ? ଆଗୋ ଗୋପପୁରେ ରହିଥିଲି 8 ଯେ ବରଷ। କଂସ ମାରି ମଥୁରାରେ ରହିଲି 2 ବର୍ଷ। ଗୋପପୁରେ ରହିଥିଲି 8 ଯେ ବରଷ। କଂସ ମାରି ମଥୁରାରେ ରହିଲି 2 ବର୍ଷ। ସଖା, ଗୋପୁରେ ଥିଲି ମୁଇଁ 8 ବର୍ଷ ରେ ବାବୁ। କଂସ ମାରି ମଥୁରାରେ ଥିଲି 2 ବର୍ଷ। 8 ଆର୍ 2 କେତେ ବର୍ଷ ହେଲା? 8 ଆର୍ 2 ହେଲା 10 ବର୍ଷ। 10 ବର୍ଷ କଟି ଯିବ ଗୋପ ମଧୁପୁର। 115 ରହିଲି ଦ୍ୱାରିକା ନଗର। ଗୋପୁରେ ଥିଲି 8 ବର୍ଷ, କଂସ ମାରି ମଥୁରାରେ ଥିଲି 2 ବର୍ଷ, 8 ଆର୍ 2 ହେଲା 10 ବର୍ଷ। 115 ବର୍ଷ ରହିଲି ଦ୍ୱାରିକାରେ। 115 ଆର୍ ସେ 10 କେତେ ବର୍ଷ ହେଲା? 125 ବର୍ଷ ମୋର ଆୟୁଷ ଥିଲା। ହେଲା? 125 ବର୍ଷ ତୁମର ଆୟୁଷ ଥିଲା। କାନ ବହୁ, 125 ବର୍ଷ ପରେ ତାକର ଆୟୁଷଟା ଥିଲା। ମାନେ 125 ବର୍ଷ ଆମର ଆୟୁଷ ଥିଲା ବୋଲଛନ୍। କହିଲ। 125 ବର୍ଷ ପରେ କାଣା ହେଲା? ଆର୍ କାଣା ହେବା? 125 ବର୍ଷ ପରେ ଆର୍ କାଣା ହେବା ରେ ବାବୁ? ମର୍ତ୍ତ୍ୟମଣ୍ଡଳେ ଦେହ ବହି, ଦେବତା ହେଲେ ବି ମରଇ। ସେନୁ ବାବୁ ମରିଗଲା। ଏହି ମର୍ତ୍ତ୍ୟମଣ୍ଡଳେ ଦେବୀ ଦେବତା ଜନ୍ମ ହେଲେ ଗୋଟେ ସୁନିଶ୍ଚିତ ତାଙ୍କର ମୃତ୍ୟୁ ଅଛି। ସେନୁ ମୁଇଁ ଦେହ ତ୍ୟାଗ କରିଦେଲି। ସେନୁ ବାବୁ ମରିଗଲା। ସେନୁ ବାବୁ ପରେ ମରିଗଲେ ଲୋ। ନନିଲା, ହଁ। 125 ବର୍ଷ ପରେ ବାବୁ ମରିଗଲେ। ହଁ। ବେଲେ ଦେହ ତ୍ୟାଗ କଲେ। ହେଲା। ନନି, ଯାହାର ଜନ୍ମ ମୃତ୍ୟୁ ନାହିଁ, ଦେବକୀ ପାଇବେ ତା କାହିଁ? ହଁ। 125 ବର୍ଷ ପରେ ବାବୁ ମରିଗଲେ। ହଁ। ଆଗୋ ଯେତେବେଲେ ଦେହ ତ୍ୟାଗ ତମେ କଲ ନାରାୟଣ। ଆଚ୍ଛା। ଆରେ କେଉଁ କେଉଁ ମାନେ ତୋତେ ବୋହି ନେଲେ ଜାଣ। ଆର୍ କେ ବର କାଠରେ ତୋର ପିଣ୍ଡକୁ ପୋଡ଼ିଲେ। ଆର୍ ମୁଖା ଅଗ୍ନି କିଏ ଦେଲା କହିଦେବ ବଲେ। ଆର୍ ଆବର କଥା ମତେ ତମେ କହଚ କାଡଲା। ଆର୍ ସେହି ପିଣ୍ଡ କେତେ ଦିନେ ପୁଡ଼ି ରହିଥିଲା? ନନିଲା, 125 ବର୍ଷ ପରେ ବାବୁ ଯେତେବେଲେ ମରିଗଲେ, ତାକର ଯଦୁବଂଶରେ କେହେ ନାଇଁ ଥାଇ। ତାକର ଗଉଡ଼ କୁଲେ ତ କେହେ ନାଇଁ ଥାଇ। କେନ୍ତା ହେଇକରି ମଲେ? ବିଷ ଖାଇକରି ମଲେ, କି ଉଚକି ହେଇକରି ମଲେ, କି ଝୁଟେ ହେଇକରି ମଲେ, କି ଗାଡ଼ି ମଟର ଥି ପିଟି ହେଇକରି ମଲେ? ହଁ। କେନ୍ତା ହେଇକରି ମଲେ? ହଏଲ। ଯେତେବେଲେ ମରିଗଲେ, ହଁ। ତାହାକୁ କେ କେ ବୋହିକରି ନେଇଥିଲେ? ହଏ। କାଥି ନେଇଥିଲେ? ହଁ। କେତେ ଜଣ ନେଇଥିଲେ? ହଁ। କାଁ କାଠେ ପୁଡ଼େଇଥିଲେ? ହଁ। କେତେ ଭାର କାଠ ଲାଗିଥିଲା? ହଁ। ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା? କେତେ ଘି ଟିନ୍ ଲାଗିଥିଲା? ହଁ। ନନୀ ଲୋ, ହଁ। ସେ କାଠ କାଁ କାଠ? ହଁ। ନନୀ, ବାବୁକେ ମୁଖ୍ୟ ଅଗ୍ନି କେ ଦେଲା? ହଁ। ଟିକେ ପଚରି ଆସ ତ। ଝାଲ ଦେଇଦେବା। କୃଷ୍ଣ କି କୃଷ୍ଣ ଏ ଜଣା ଯିବା ଏହା ଛିନି। ଇଟା ଗୁଟେ ସମ୍ଭବ। କାଁ ହେଲା ଯେ? କାଁ ବୁଝାଅ ଆଜ୍ଞା ମେ? ସଖା, 125 ବର୍ଷ ପରେ ଯେତେବେଲେ ମରିଗଲ, ତୁମେ କେନ୍ତା କରି ମଲ ବୋଲି ପଚରୁଛନ୍? ବିଷ ପିଇକରି ମଲ, କି ଉଚକି ହେଇକରି ମଲ, କି ଗାଡ଼ି ତି ଚେପେଇ ହେଇକରି ମଲ କେଁ ବୋଲୁଛନ୍? ମୁଇଁ ବିଷ ପିଇକରି ନି ମରି, କି ଉଚକି ହେଇକରି ନି ମରି, କି ଗାଡ଼ି ଥି ଚେପେଇ ହେଇକରି ଗଲେ ମୁଇଁ ନି ମରି। ମଲ କେନ୍ତା କରି? ଯେତେବେଲେ ମୋର ଯଦୁବଂଶକେ ମୁଇଁ କାଦମ୍ବରୀ ରସରେ ମାରିଦେଲି, ମୋର ମନଟା ବାୟବିଚ୍ଛ ହେଇଗଲା। ହଁ। ଗାଁରେ ଯଦି କିଏ ଗୁଟେ ମରିଗଲେ, ଗାଁଟା କେନ୍ତା ଲାଗ୍ସି ବାବୁ? ଗାଁଟା ସୁନସାନ ଲାଗ୍ସି। ସେନ୍ତା ଯେତେବେଲେ ମୋର ଯଦୁବଂଶକେ ମୁଇଁ ମାରିଦେଲି, ମୋର ମନଟା ଯେତେବେଲେ ବାୟବିଚ୍ଛ ହେଇଗଲା, ମୁଇଁ କେନକେ ପଲେଇ ଗଲି ଜାନିଛୁ? ଆଗୋ ଏରକର ବଣରେ ଗୋ ଶିଆଳି ଲତା ରେ, ତଲେ ଶୟନ କରିଲି ଆଗେ ସୁଜନ ରେ। ଏମନ୍ତ ସମୟେ ଯାର ସେଠାରେ ମିଳିଲା। ମୃଗ ବଲି ଶର ମତେ ପ୍ରହାର କରିଲା। ସଖା, ଯେତେବେଲେ ମୋର ଯଦୁବଂଶକେ ମୁଇଁ ମାରିଦେଲି, ମୋର ମନଟା ଯେତେବେଲେ ବାୟବିଚ୍ଛ ହେଇଗଲା, ଏରକା ବନକେ ମୁଇଁ ପଲେଇ ଗଲି ରେ ବାବୁ। ଶିଆଳି ଲତା ତଲେ ମୋର ବାମ ଗୋଡ଼କେ ଛନ୍ଦି କରି ମୁଇଁ ଶୁଇଥାଏଁ। ଇ ଟାଇମରେ କାଣା ହେଇଛେ, ଯାରା ଏରକା ବନକେ ମୃଗ ମାରି ଯାଇଛେ, ଦେଖିଦେଲା ଶିଆଳି ଲତା ତଲେ ମୁଇଁ ଶୁଇଛେଁ, ମୋର ବାମ ଗୋଡ଼କେ ଛନ୍ଦି କରି ମୋର ପାଦକେ ହଲଉଛେଁ। ଯାରା ଦେଖଲା ଇଟା ମୃଗ ଶୁଇଛେ ବଏଲା, ତାର କାନକେ ହଲଉଛେ ବଏଲା ରେ ବାବୁ, ସେନେ ମତେ ଶର ପ୍ରହାର କରିଦେଲା। ସେ ଏରକା ବନ ଭିତରେ ଯେତେବେଲେ ଶର ପ୍ରହାର କରିଦେଲା, ମୁଇଁ ଚିତ୍କାର କଲି। ଚିତ୍କାର ବୋଇଲେ? ଏଡ଼କି କାମଟେ ଇଟା କିଏ କଲା ବୋଲି ରଡ଼ି ଦେଲି। ନନୀ ଲୋ, ସେ ଯାରା ଶବର କେଡ଼େ ବଡ଼ ବ୍ୟକ୍ତି ଲୋକକେ ଯେ, ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ। ହଁ। ଯାରା ଶବର ନାଁ କହ ବଲ। ତାର ନାଁ କହ, ସେ କିଏ ଯେ? ସେ ଯାରା କେଡ଼େ ବ୍ୟକ୍ତି ଯେ ଭଗବାନକେ ମାରି ପାରିଛେ ବୋଲୁଛନ୍। ଯେତେବେଲେ ମୋର ରଡ଼ି ଶୁନିକି ଯାରା ରବଡ଼ି ଆଲା, ଦେଖିଦେଲା, ପ୍ରଭୁ, ଆଜି ମୁଇଁ ଭଗବାନକେ ମାରିଦେଲି, ମତେ ମାରିଦିଅ ପ୍ରଭୁ ବଏଲା ଇଟା। ସେନେ ମୁଇଁ ଯାରାକେ ବଏଲି, ବାବୁରେ ଯାରା, ତୁଇ ଆଜି ଭୁଲ କାମ ନାଇଁ କରି, ଉଚିତ କାମ କରିଥିଉ। ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି, ତୋର ବାପା ବାଲି ହେଇଥିଲା, ତୋର ନାଁ ଅଙ୍ଗଦ ଥିଲା। ତୋର ବାପାକେ ତ୍ରେତୟା ଯୁଗେ ଲୁକି କରି ମାରିଥିଲି। ଆର୍ ତ୍ରେତୟା ଯୁଗେ ମୁଇଁ କହିଥିଲି ତତେ ଯେ ବାବୁରେ, ତ୍ରେତୟା ଯୁଗେ ତୋର ବାପା ଲୁନ୍ଟା ଛୁଟି ନାଇଁ ପାରୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ଦେବକୀ ଗର୍ଭେ ଜନ୍ମ ହେମି। ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ଜନ୍ମ ହେବୁ। ତୋର ହାତେ ମୁଇଁ ମରମି ବୋଲି କହିଥିଲି। ସେନେ ଶବରକେ କହି କରି, ତୁଇ ଲେଟ୍ ନାଇଁ କର ଶବର, ଯା ମୋର ପଞ୍ଚୁ ପାଣ୍ଡବ ସଖା ଅର୍ଜୁନକେ ଡାକି ଆନବୁ ବଏଲି। ଯେତେବେଲେ ପଞ୍ଚୁ ପାଣ୍ଡବ ସଖା ଅର୍ଜୁନକେ ଡାକି ଆନଲା, ମୁଇଁ ସଖା ଅର୍ଜୁନକେ ବଏଲି, ଦେଖ ସଖା, ଇ ଶରଟା ଯେନ୍ ଗଡ଼ିଛେ ମୋର ପାଦେ, ଇ ଶରକେ ତୁମେ କାଢ଼ି ଦିଅ ବଏଲି। ଅର୍ଜୁନ ମତେ କାଁ ବଏଲେ ଜାନିଛୁ? କାଁ ବଏଲେ? ନାଇଁ ନାଇଁ ସଖା, ମୋର ବଡ଼ ଭାଇ ଯୁଧିଷ୍ଠିର ମତେ ମନା କରିଛନ୍ ତମକୁ ଛିବାର ଲାଗି, କଦାପି ତମକୁ ନାଇଁ ଛିଏଁ ବଏଲେ। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି, ଦେଖ ସଖା, ମୁଇଁ କେନ୍ ବିପଦ ଟାଇମକେ ମୁଇଁ ତମକୁ ସାହାଯ୍ୟ ନାଇଁ କରି। ମହାଭାରତ ଯୁଦ୍ଧ ଥି ତୁମର ରଥେ ମୁଇଁ ସାରଥି ହୋଇଥିଲି, ହଲିଆ ହୋଇଥିଲି। ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରେ ତୁମେ ଉଦ୍ଧାର ନାଇଁ କର କାଁ ବଏଲି। ଯଦି ଶରକେ ତୁମେ କାଢ଼ି ନି ଦଉଛ, ହେ ତୁମର ଧନୁଶରେ ଟିକେ ଛି ହେଲେ ଦିଅ ବଏଲେ। ଅର୍ଜୁନ କାଣା କଲେ? ତାକର ଧନୁଶରେ ଛି ଦେଲେ ରେ ବାବୁ। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ, ସେନେ ବି ଅର୍ଜୁନର 16 କଲା ନେଇ କରି ସେ ଜାଗାରେ ବି ମରିଛେ। ମାଇ ଘରେ ବୋଲିଥିଲେ, ତମକୁ କିଏ କିଏ ବୋହି କରି ନେଇଥିଲେ, କାଁ ଖଟେ ନେଇଥିଲେ, କାଁ କାଠେ ପୁରେଇଥିଲେ ବୋଲଛନ୍। କେତେ ଭାର କାଲ ଲାଗିଥିଲା, କେତେ ଘି ଟିନ୍ ଲାଗିଥିଲା ବୋଲଛନ୍। ଆଗୋ ପଞ୍ଚୁ ପାଣ୍ଡବ ଯେ ଆସି ମତେ ବୋହି ନେଲେ, ଚନ୍ଦନ କାଠରେ ମୋର ପିଣ୍ଡକୁ ପଡ଼ିଲେ। ପଞ୍ଚୁ ପାଣ୍ଡବ ଆସିକରି, ସବର ବୁଢ଼ା ବସ୍ତିରେ ଯେତେ ଲୋକ ଆସିକରି ମୋର୍ ପିଣ୍ଡକେ ଗଜଦନ୍ତ ପଲଙ୍ଗରେ ଲଦି କରି ନେଇଥିଲେ। ହଏ। ଗଜଦନ୍ତ ପଲଙ୍ଗ ବୋଲେ କାଣାକେ ବନା ହେଇଥିଲା, ଜାନି ପଲଙ୍ଗ? କାଣାକେ ତିଆରି କରା ହେଇଥିଲା? ହାତୀର କିସାକେ ସେ ପଲଙ୍ଗଟା ବନା ହେଇଥିଲା। ଅଗୁର ଚନ୍ଦନରେ ମୋର୍ ପିଣ୍ଡକେ ପୁରେଇଥିଲେ। କେତେ ଭାର କାଠ ଲାଗିଥିଲା? 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘି ଟିନ୍ ଲାଗିଥିଲା। ମୁଖା ଅଗ୍ନି ପହଲା କିଏ ଲଗେଇଥିଲା ତମକୁ ବୋଲୁଛନ୍। ଆଗୋ ଅର୍ଜୁନ ଯେ ମୁଖା ଅଗ୍ନି ମତେ ଲଗାଇଲା, 7 ଦିନ 7 ରାତି ପିଣ୍ଡ ନ ପୋଡ଼ିଲା। ସଖା, ଅର୍ଜୁନ ମତେ ପହଲା ମୁଖାଗ୍ନି ଲଗେଇଥିଲେ ରେ ବାବୁ। 7 ଦିନ 7 ରାତ ତକ ମୋର୍ ପିଣ୍ଡକେ ପୁଡ଼ାଲେ, ମୋର୍ ପିଣ୍ଡ ପୁଡ଼ଲା ନେଇ, ପୁଡ଼ଲା ପିଲା, ଆଁଠୁରୁ ତଲକେ ପୁଡ଼ିଗଲା, କହନିରୁ ହାତଟା ପୁଡ଼ିଗଲା, ଯେତେ ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମ ରହିଗଲା। ହେଲା କେ ପଚରା? ନନି ଲୋ, 7 ଦିନ 7 ରାତ ବାବୁର ପିଣ୍ଡକେ ପୁଡ଼ାଲେ। ହଏ। ନାଇଁ ପୁଡ଼ଲା। ହଁ। ପୁଡ଼ଲା ଯେ ଆଁଠୁନୁ ତଲକେ ଆର୍ କହନିନୁ ତଲକେ। ହଏ। ଯେତେ ପାପ ଅଂଶଟା ପୁଡ଼ିଗଲା, ଦାରୁ ବ୍ରହ୍ମଟା ରହିଗଲା। ହଏ। ସେ ଦାରୁ ବ୍ରହ୍ମ ଯେନ୍ ରହିଗଲା, ହଏ। ସେ ଦାରୁ ବ୍ରହ୍ମ ଗଲା କାହିଁ ବଲା? ଆର୍ କାହିଁ ଯିବା, ଯେନ ସେନ ପଡ଼ିଛେ। କେନ ପଡ଼ିଛେ? ଯେନ ପୁରେଇଛନ୍। ଦାରୁ ବ୍ରହ୍ମ ଏନ୍ତା କେନ ନି ପଡ଼ିଥା, ଦାରୁ ବ୍ରହ୍ମ ଗଲା କାହିଁ ଯେ କହ? କେନ ପଡ଼ିଛେ? ବାବୁ, ସେ ଦାରୁ ବ୍ରହ୍ମ କାହିଁ ଗଲା ବୋଲୁଛନ୍? ହଏ। ଆଗୋ ଶୂନ୍ୟରୁ ଆକାଶବାଣୀ ଅର୍ଜୁନ ଶୁଣିଲା, ବାଙ୍କି ମୁହାଣରେ ତାକୁ ଭସାଇଣ ଦେଲା। ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକିରି ପୁଡ଼ାଲା ଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ଇ ପିଣ୍ଡକେ ମୋର୍ ନେଇଯା, ବାଙ୍କି ମହାନଦୀରେ ଉହୁଲେ ଦେ ବୋଲି କହିଥିଲେ। ହେଲା କେନି ପଚରା? ନନି, ବାଙ୍କି ମହାନଦୀରେ ନେ ଉହୁଲେ ଦେମୁ ବୋଲି ବୋଲିଛନ୍। ବୋଇଲ। ବାଙ୍କି ମହାନଦୀରେ ଯେନ୍ ନେଇକରି ଉହୁଲେଇ ଦେଲେ, ହଁ। ଉହୁଲି ଉହୁଲି କିନାରକେ ପଲେଇ ଗଲା। କି ପିଣ୍ଡକେ ମାଛ ମଗର ଖେଲା, କି ସେ ପିଣ୍ଡରେ ବାଲ ପାତି ହେଲା, ପିଣ୍ଡ ଗଲା କାହିଁ ଯେ କହ ବଲା? ଆର୍ କାହିଁ ଯିବା, ହେଟା ମାଛ ମଗର ଖାଇବେ, ନଦୀ। ଦାରୁ ବ୍ରହ୍ମକେ ମାଛ ମଗର ଖାଇ ନି ପାରନ୍। ଦାରୁ ବ୍ରହ୍ମ ଗଲା କାହିଁ ଯେ, ବାର ଆଡ଼େ ହଲେଇ ନି ମାରନ୍। ବାବୁ, ଯେତେବେଲେ ତମର ପିଣ୍ଡକେ ବାଙ୍କି ମହାନଦୀରେ ଉହୁଲେଇ ଦେଲେ, ପିଣ୍ଡ ଗଲା କାହିଁ ବୋଲୁଛନ୍? ବାଲ ଟାପି ହେଲା ନଦୀଥି, କି ମାଛ ଖାଇଦେଲା, କି ମଗର ଖାଇଦେଲା ବୋଲୁଛନ୍। ମୋର୍ ପିଣ୍ଡକେ ବାଲ ଟାପି ନେ ହୋଇ, କି ମଗର ଗଲେ ନେ ଖାଇ, କି ମାଛ ଗଲେ ନେ ଖାଇ। ତ କାହିଁ ଗଲା? ଶୂନ୍ୟରୁ ଆକାଶବାଣୀ ହେଲା ବିଶ୍ୱବସୁ ଶବରକେ, ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମ ଉହୁଲି ଯାଉଛେ। ତୁଇ ବାଙ୍କି ମହାନଦୀକେ ଯା, ମୋର୍ ଦାରୁ ବ୍ରହ୍ମକେ ଆନିକରି ନୀଳ ମାଧବ ନାମରେ ମତେ ପୂଜା କରବା ଗୁମ୍ଫାନେ ରଖିକରି ବୋଲିକରି ଶୂନ୍ୟବାଣୀ ହେଲା ବିଶ୍ୱବସୁ ଶବରକେ। ସେନୁ କାଣା କଲା ବିଶ୍ୱବସୁ ଶବର? ବାଙ୍କି ମହାନଦୀକେ ଆସିକରି ମୋର୍ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ପୂଜା କରେ। ଶବର ବୁଢ଼ାର ଗୁଟେ ଝିଟେ ଥିଲା ରେ ବାବୁ, ତାର୍ ନାଁ ଲଲିତା। ଲଲିତା ସକାଲୁ ଫୁଲ ତୁଲି ଦେଲେ, ମତେ ବିଶ୍ୱବସୁ ଶବର ମତେ ପୂଜା କରି ଯାଏ। ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ ବିଦ୍ୟାପତିକେ ସ୍ୱପ୍ନ ହେଲା। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ମୋର୍ ଦାରୁ ବ୍ରହ୍ମକେ ନେଇଗଲେ। କେନିକେ? ବର୍ତ୍ତମାନ ମୋର ଦାରୁ ବ୍ରହ୍ମ ଥୁଆ ହେଇଛେ ଅଛି। କେନ ଥୁଆ ହେଇଛେ? ଏବେ ଗଲେ ଦେଖି ପାରବ। ଯେ କେନ ଅଛେ? କେନ ଅଛେ କହ। 5000 କେନ ଅଛେ ଯେ କହ। 5000 ବୋଇଲେ ବି ଖୋଜି କରି ଦେମୁ। ହଏ। ହେଲେ ଦାରୁ ବ୍ରହ୍ମଟା କେନ ଅଛେ ଯେ ଆଗ କହ। ସେଟା କହ, କେନ ଅଛେ ଯେ? ଲାଗୁଛେ ପୁତ୍ର ମୋର ଭଞ୍ଜା କି। କେନ ଅଛେ ଯେ କହ। ବାବୁ, କହିଦେମା କେନ ଅଛେ ଆମର ଦାରୁ ବ୍ରହ୍ମ ଯେ। ଆଗ ପୁରୀର ଶ୍ରୀ ମନ୍ଦିରରେ ପୂଜା ମୁଁ ପାଉଛି। ଇ କଲି ଯୁଗେ ଭକ୍ତଙ୍କର ପାପ ମୁଁ ହରୁଛି। ପୁରୀର ବଡ ଦେଉଲେ ମୋର ପିଣ୍ଡ ଥୁଆ ହେଇଛେ। ହେଟା କାଠର ପିତୁଲା ବୋଲି ନି ଭାବ। ଦାରୁ ବ୍ରହ୍ମ ମୋର ଥୁଆ ହେଇଛେ, ଲୋକ ପୂଜା କରୁଛନ୍ କଲି ଯୁଗେ। ହେଟା ତୁମର ଦାରୁ ବ୍ରହ୍ମ ହେନ ଅଛେ। ହଁ, ହଁ। ବୋଲେ ହେଲା, କାଣା ହେଲା? ନନୀ। ୱାଓ। ହେଲା ବୋଲୁଛନ୍। ହେଲା। କାଣା ହେଲା? କେ ଜାନେ ମା? ନନୀ। ୱାଓ। କିଛି ନାଇଁ ହେବାର ତାଲି। ହଁ। ଗାଇ ଦେଲେ ହେଇନି ଯେ। ଫେର୍? ଗାଇ ଦେଲେ ହେଇଯିବା ବୋଲୁଥିବେ। ହଏ। କାହାର ଲିଖା? ହଁ। କେ ଲିଖିଛନ୍? ହଏ। ପୁରାଣରୁ ପ୍ରମାଣ ଆସୁ। ହଁ। ଗାଇ ଦେଲେ ନାଇଁ ହୁଏ। ହଏ। ପୁରାଣରୁ ପ୍ରମାଣ ଥିବାର କଥା। ପ୍ରମାଣ, ପ୍ରମାଣ ଦିଅ। ଜମିନ ଘିନବୁ, ତୋର ପଲଟ ନମ୍ବର ନାଇଁ ଥିଲେ ଫେଲ୍। କିଏ ଲେଖିଛନ୍? କେନ୍ ପୁରାଣ ନେ ଇଟା ଅଛେ ବୋଲୁଛନ୍? କହିଦେମା ପିଲା। ଆଗ ଶିବ ପୁଟେ ଲୋକ ହୋଇ ଶୁଣ ହେ ସୁଜନ। ବ୍ୟାସଙ୍କର ମହାଭାରତ ପଢ଼ ହେ ଯାଇନ। ସଖା, ଇଟା ଶିବ ପୁଟେ ଲେଖିଥିଲେ, ବ୍ୟାସଦେବ ଯେନ୍ ଲେଖିଛନ୍ ମହାଭାରତ, ସେଇ ମହାଭାରତରେ କୃଷ୍ଣଙ୍କର ଜନ୍ମରୁ ମୃତ୍ୟୁ ତକ ଅଛି। ହେଲା କାଁ ଟିକେ ପଚରା। ନନୀ ଲୋ। ହେଲାନ ବୋଲେ? ହଁ। ଜନ ବୋଲ। କାଁ ହେଲା? ହେଲାନ ଯେ ତୁମ